ଦେଖି ପାରୁଥିବେ, ଆମେ କାଠ ଠାନକେ ପଲେଇ ଆଇଲୁନ। ସବୁ କାଠ ସେ ଭାଟି ନିକେ ନେବାର ଅଛେ। ବୋଇଲେ ଇଟା ସବୁ ଦେଖ ଗାଇସ୍, ପୁରା ଏତ୍କି ନେବାର ଅଛେ ଇନ ଗୋଦାମ। ଆଉ ସିଆଡ଼େ ହଲ୍ ଗାଡ଼ି ଆସବା ବୋଇଲେ ନେମା। ହଲ୍ ଗାଡ଼ି ଆସବା, ମୋର୍ ବାପା ଘରେ ଯାଇଛନ୍ ନେଇ। ତ ଏଇଟା ଦେଖବ, କାଠ ଅଲଗାମା, ଡୁହାଇଲା ବେଲେ ଭଲଗ୍ ସାଙ୍ଗେ ଦେଖବ। ଦେଖି ପାରୁଥିବେ, ଅଧା ଉଲଚି ଦେଲୁନ, ଅଧା ଉଲଚି ଦେଲୁନ। ଇଟା ସେନ ଅଧା, ସେନ, ସେନ, ସେନ ଅଧା ଉଲଚା ଉଲଚି ଚାଲିଛେ ଗାଇସ୍। ଏଇଟା ଦେଖ, ଇଥିନ୍ ସାପ୍ ସୁପି ବାହାରିବାର ବି ବହୁତ ସମ୍ଭାବନା ହେ। ଏନ୍ତା ଉଲଚି ଉଲଚି ଅଧା ଫିକି ଦଉଛନ୍ ବୋଇଲେ ଆମେ ଦୁଇ ଭାଇ ଭଉଣୀ ମାନେ ସେନୁ ସେନିକେ ଡହାରି ଦଉଛୁ। ଦେଖି ପାରୁଥିବେ। ତ ଏଇଟା ସବୁ ଉଲଚି ସାରିଲା ବେଲେ ଫେର୍ ଗୁଟେ ଭଲଗ୍ ଆଏବା, ତୁମେମାନେ ଦେଖୁଥିବ। ଏଇଟା ଲଙ୍ଗ୍ ଭିଡ଼ିଓ ଆସବା ଗାଇସ୍, ଫେର୍ ଗୁଟେ ବେଲେ ତୁମେମାନେ ଫୁଲ୍ ଏନ୍ଜୟ କରବ। ତ କାଠ ଆନଲା ବେଲେ ଟିକେ ଭିଡ଼ିଓ ବନେଇ ନାଇଁ ପାରିଲି, କାଁ କରି ବେଲେ ଏଇଟା ବଲଦ ଖେଦୁଥିଲି ଗାଇସ୍। ଦେଖିପାରୁଥିବେ, ଏଇଟା ଦୁହିକର ହାତେ ଗୁଟେ ଗୁଟେ ବାଡ଼ି। ଇହାଦେ ଆନଲା ବେଲେ ଦେଖାମି। ଦେଖ ଏଇଟା। ବାସ୍ ହିସାବରେ ଏଇଟା ଦେଖିପାରୁଥିବେ, ମୁଇଁ ଭାତ ଖାଉଛେଁ। ଭାତ ଖାଇ ସାରିଲେ କ୍ରିକେଟ ଖେଲି ଯିମା। କୋ ଟାସ୍କ କର୍ମା, ଗାଡ଼ି ଛୁଞ୍ଚେ। ଇଟା ମାନେ ନଟ୍ ବେଟୁଛନ୍ ଗାଇସ୍। କେତେ ନଟ୍ ବେଟଲ ନ ହୋ? ଇଟା ନଟ୍ କେତେ ପେଲେ ନ ଦେଖୁଥିଲ। ଲୁହା ଟିନ୍ କେ ବିକବେ। ଏଟା ପ୍ରମୋଦ ଗନ ଦିଆ ହେବା। ହଁ। ପିଓର ଲୁହା ହେ। ଯେ କାଁ କାଣା ଖୁଆବ କି ନି? ମିକ୍ସଚର, ପ୍ରମୋଦ ଘରନେ ଯଦି ବି ଇଟା କେଜି 30 ଟଙ୍କା ହେଇଥିଲେ ମିକ୍ସଚର 5 ଟଙ୍କା, ମୁଢ଼ି 5 ଟଙ୍କା, ପ୍ଲସ୍ କୁରକୁରି ଦୁଇଟା। ଆର୍ ଯଦି ବି ଇଟା ଯଦି ବି 50 ଟଙ୍କା। 50 ଟଙ୍କା ବି ନାଇଁ, ଇଟା 10 ଟଙ୍କା ହେଲେ ଗଲା। ସବୁ ସେ ଆନ୍ହା ଚକୋଲେଟ୍ ଘିନି ଆନମୁ ଗାଇସ୍। ଦେଖ ଆଜ୍ଞା, ତମର ଗୁଣେ ବାଜିଦେଲା, ଭିଡ଼ିଓ ବାଲାର ଗୁଣେ ବାଜିଦେଲା, ଦେଖେଇ ନିଅ ତମର ଗୋଡ଼ କେ ଟିକେ। ଇଟା ହଇନ।